ନମସ୍କାର, ଜୟ ମା ସମଲେଇ। ତ ଫ୍ୟାନ୍ସ ମାନେ, ଆଜିର ନୂଆ ଭିଡିଓରେ ଆପଣ ମାନକୁ ସ୍ୱାଗତ। ତ ଆଜିର ଭିଡିଓ ବହୁତ ଖାସ ହେବାକେ ଯାଉଛେ, ତ ଭିଡିଓକେ ଲାଷ୍ଟ ତକ୍ ଦେଖବେ, ସ୍କିପ୍ ନାଇଁ କରବେ। ତ ଫ୍ୟାନ୍ସ ମାନେ, ଏଛେନ୍ ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ ଏକ ସେ ବଡ଼କର ଏକ ସିଙ୍ଗର ମାନେ, ଯେତେ ନ୍ୟୁ ସିଙ୍ଗର ମାନେ ବି ଆସୁଛନ୍, ବାକି ଓଲ୍ଡ ସିଙ୍ଗରକେ ଛାଡ଼ି ଦିଅ, ବର୍ତ୍ତମାନ ଯେତେ କମ୍ପିଟିସନ୍ ଚାଲିଛେ ଆମର ସବୁ ଇଣ୍ଡଷ୍ଟ୍ରିରେ, ହେଲେ ଆମ ସମ୍ବଲପୁରୀ ଇଣ୍ଡଷ୍ଟ୍ରିର କଥା କହେମା ବେଲେ ଯେତେ ନ୍ୟୁ ସିଙ୍ଗର ମାନେ ଆସୁଛନ୍, ଗୁଟେ ଗୁଟେ ସଙ୍ଗ ହିଟ୍ ହଉଛନ୍, ହିଟ୍ ହଉଛେ ତାକର, ଫେର୍ ବି ସେମାନେ ଦବି ଯାଉଛନ୍। ଆଉ ସଙ୍ଗ ସେମାନେ ନି ପାଇବାର୍ କି କେନ୍ ପ୍ରଡ୍ୟୁସର ମାନେ ନି ବନାବାର୍, ସେଟା ଛାଡ଼। ହେଲେ ଗୁଟେ ସିଙ୍ଗର ଯେ ଏବେ ବର୍ତ୍ତମାନ ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ ପୁରା ଏନ୍ତା ସଙ୍ଗ ମାନେ ଦେଇଛନ୍, ଯେନ୍ଟା କି ମିଲିୟନ ମିଲିୟନ ଆସୁଛେ। ତ ଫ୍ୟାନ୍ସ ମାନେ, ଏଛେନ୍ ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ ବି ପୁରା ଯେତେ ସଙ୍ଗ ମାନେ ଆସିଛେ, ନ୍ୟୁ ନ୍ୟୁ ଯେ ସିଙ୍ଗର ମାନେ ବି ଆସିଛନ୍, ତ ବହୁତ କମ୍ପିଟିସନ୍ ଚାଲିଛେ, ଆପଣ ମାନେ ଦେଖବାକେ ପାଉଥିବେ। ହେଲେ ଯେତେ ବି ସିଙ୍ଗର ଆସୁଛନ୍, ଯେତେ ନୂଆ ସିଙ୍ଗର ଆସୁଛନ୍, ଗୁଟେ ଗୁଟେ ସଙ୍ଗ ହିଟ୍ ହଉଛେ, ଆଉ ସେମାନେ ବର୍ତ୍ତମାନ ଦବି ଯାଉଛନ୍। ହେଲେ ଏବେ ଗୁଟେ ଯେ ନ୍ୟୁ ସିଙ୍ଗରଟେ ଯେ ଆସିଛନ୍, ତାକର ସଙ୍ଗ ମାନେ ପୁରା ମିଲିୟନ ମିଲିୟନ ଯାଉଛେ, ଆଉ ବର୍ତ୍ତମାନ ବି ସମ୍ବଲପୁରୀ ଇଣ୍ଡଷ୍ଟ୍ରି ଟ୍ରେଣ୍ଡିଂରେ ତାକର ସଙ୍ଗ ମାନେ ଚାଲୁଛେ, ଆପଣ ମାନେ ଶୁନିଥିବେ। ତ ସିଙ୍ଗର କିଏ ନାଇଁ ସେ ଆପଣ ମାନେ ଜାନିଥିବେ, ଆଶିଷ କୁମାର। ତ ଫ୍ୟାନ୍ସ ମାନେ, ଆଶିଷ କୁମାର ଯେ କି ଆଘ ବି ତାକର ସଙ୍ଗ ମାନେ ଗାଉଥିଲେ, ବହୁତ ଆଗରୁ ସେ ସଙ୍ଗ ମାନେ ଗାଇ ଆସୁଥିଲେ, ବାକି ତାକର ସଙ୍ଗ ମାନେ ହେତେ ହିଟ୍ ହିଁ ନି ହେଇତେ। ତ ତାକର ସଙ୍ଗଟା କେନୁ ହିଟ୍ ହେଲା ଆପଣ ମାନଙ୍କୁ କହୁଛେଁ। ଆମର ଲାଗି ସମିଆ ଦେବ ଗୁଟେ ସଙ୍ଗଟେ ଅଛି, ଯେନ୍ଟା ମିଲିୟନ ମିଲିୟନ ଯାଇଛେ। ସେ ସଙ୍ଗରୁ ଆଶିଷ କୁମାର ଟିକେ ଲୋକଲୋଚନକେ ଆସଲେ, ଟିକେ ଭାଇରାଲ ହେଲେ, ଲୋକ୍ ଜାନଲେ, ପସନ୍ଦ କଲେ, ତାକର ଭଏସ ଶୁନଲେ। ତ ତାର୍ ପରେ ପରେ ତାକର ସଙ୍ଗ ମାନେ ଆସଲେ, ଯେନ୍ଟା କି ଆଇନା, ତାପରେ ବିହା ହେମି ତ ହେମି ତତେ, ତାପରେ ପହେଲା କରି ପିନ୍ଧିଛେ ଶାଢ଼ୀ, ଏନ୍ତା ବହୁତଟେ ଆଉ ବହୁତଟେ ସଙ୍ଗ ମାନେ ଅଛେ, ଯେନ୍ଟା କି ହିଟ୍ ସଙ୍ଗ ମାନେ, ମିଲିୟନ ମିଲିୟନ ଆସୁଛେ ଭ୍ୟୁ। ତ ସେ ସଙ୍ଗ ମାନେ ବହୁତ ବଢ଼ିଆ ଲାଗୁଛେ। ତ ବର୍ତ୍ତମାନ ବି ତାକର ଅର୍କେଷ୍ଟ୍ରା ଫର୍କେଷ୍ଟ୍ରା ବି ବହୁତ ଚାଲିଛେ, ବହୁତ ବଢ଼ିଆ ଚାଲିଛେ, ଆଉ ବହୁତ ପ୍ରୋଗ୍ରାମ ମାନେ ପାଉଛନ୍, ବହୁତ ଜାଗାରେ ଲୋକ୍ ପସନ୍ଦ କରୁଛନ୍ ଆଉ ଡାକୁଛନ୍। ଆଉ ତାକର ସଙ୍ଗ ମାନେ ବି ବର୍ତ୍ତମାନ ଆଉ ଅପକମିଂ ସଙ୍ଗ ମାନେ ବହୁତଟେ ଅଛେ, ଆଉ ବହୁତ ଜଲ୍ଦି ଆସବାକେ ଯାଉଛେ। ତ ଏବେ ତାକର ଯେତେ ସଙ୍ଗ ଆସୁଛେ ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ ପୁରା ମିଲିୟନ ମିଲିୟନ ଆସୁ ଯାଉଛେ ସଙ୍ଗ। ବୋଇଲେ ଭାବ, ଏଛେନ୍ ବର୍ତ୍ତମାନ ଆଶିଷ କୁମାର ଗୁଟେ ଯେନ୍ ଲେଭେଲରେ ଅଛନ୍ ଯେନ୍ ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ, ଯଦି କଣ୍ଟିନ୍ୟୁ ଏନ୍ତା ରହେବେ ବୋଇଲେ ବହୁତ ଆଗକେ ଯିବେ, ଆମର ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ ବହୁତ ଆଗକେ ଯିବେ, ବହୁତ ନାଁ କମାବେ। ଆଉ ଏଇଟା ମତେ ଏନ୍ତା ଲାଗୁଛେ, ଆପଣ ମାନେ କେନ୍ତା ଲାଗୁଛେ କହେବେ। ତ ଫ୍ୟାନ୍ସ ମାନେ, ଇଟା ତ ଯେନ୍ଟା କହୁଥିଲି, ତାକର ସଙ୍ଗ ମାନେ ପୁରା ହିଟ୍ ହିଟ୍ ସଙ୍ଗ ମାନେ ଦେଇଛନ୍। ଆଉ ତାକର ଭଏସ କେନ୍ତା ଲାଗ୍ସି ଟିକେ କ୍ଲିପରେ ଦେଖୁଛେ, ତାକର ଭଏସ ଟିକେ ଶୁନମା, ତାପରେ ଫେନ୍ ଟପିକକେ ଆଗକେ ବଢ଼ାମା। ଚାଲ, ତ ଭିଡିଓଟା ଦେଖୁଛେ ଗୁଟେ କ୍ଲିପରେ, ଚାଲ ଭିଡିଓଟା ଦେଖମା। କଲାନି କଜଲ ମଖାନି ଓ। ମୋର୍ ସଜନୀ ସଜେଇ ହେବା ରେ, ତାକେ ରାତି ଦେଖୁଥିମି। ମୋର୍ ସଜନୀ ସଜେଇ ହେବା ରେ, ତାକେ ରାତି ଦେଖୁଥିମି। ଛମ୍ ଛମ୍ ତୋର୍ ଛମକି ଗଲାନ, ଖନ୍ ଖନ୍ ଚୁଡ଼ି ହାତେ ଖମକି ଗଲାନ, ରୂପରାଇ ଜବାନୀ ଥି ମୋର୍ ପ୍ରେମ କଥାନୀ ଓ। ମୋର୍ ସଜନୀ ସଜେଇ ହେବା ରେ, ତାକେ ଆଇନାଥି ଦେଖୁଥିମି। ଆଥି ଦେଖୁଥିମି, ହେ! ତ ଫ୍ୟାନ୍ସ ମାନେ, ଇଟା ଯେନ୍ଟା ଦେଖୁଥିନା କି ଆଶିଷ କୁମାର ଯେନ୍ ତାକର ଭଏସରେ ସଙ୍ଗଟା ଗାଇଲେ ଆଇନା, ଆଉ ସଙ୍ଗଟା ବହୁତ ବଢ଼ିଆ ଲାଗଲା, ତାକର ଭଏସରେ ଗୁଟେ ଯାଦୁ ଅଛେ। ତ ଆଗକେ ଯଦି ଏନ୍ତା ଆଉ ସଙ୍ଗ ମାନେ ଗାଇତେ ଆଉ ବଢ଼ିଆ ଲାଗତା, ଆଉ ଏନ୍ତା ଚାଲିଥାଉ, ଭଗବାନ ତାକୁ ସାଥ ଦଉନ୍ କି ଆଉ ଏନ୍ତା ସୁନ୍ଦର ସୁନ୍ଦର ସଙ୍ଗ ମାନେ ଆମର ସମ୍ବଲପୁରୀ ଇଣ୍ଡଷ୍ଟ୍ରିକେ ନାଁକେ ଆଗକେ ନେଇକରି ଯାଉନ୍, ଆର୍ ଏନ୍ତା ବହୁତ ସୁନ୍ଦର ସୁନ୍ଦର ଗୀତ ମାନେ ଦଉନ୍, ଆଉ ବହୁତ ବଢ଼ିଆ ଲାଗ୍ସି। ମୁଇଁ ତ ବିଗ୍ ଫ୍ୟାନ୍ଟେ ଆଶିଷ କୁମାରର। ଆପଣଙ୍କୁ କେନ୍ତା ଲାଗ୍ସି କମେଣ୍ଟ ସେୟାର କହେବା କି ମତେ ବହୁତ ବଢ଼ିଆ ଲାଗ୍ସି ତାକର ସଙ୍ଗ ମାନେ ଯେନ୍ତା ବର୍ତ୍ତମାନ ହିଟ୍ ଚାଲିଛେ ବର୍ତ୍ତମାନ ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ। ଆଉ ତାକର ବହୁତଟେ ସଙ୍ଗ ମାନେ ଏନ୍ତା ବହୁତ ସୁନ୍ଦର ଲାଗ୍ସି, ବହୁତ ସୁନ୍ଦର ସେ ସଙ୍ଗକେ ପୁରା ଗାଏସନ୍। ତାକର ଭଏସ ଥି ଗୁଟେ ଯାଦୁ ଅଛେ, ବହୁତ ବଢ଼ିଆ ଲାଗ୍ସି। ତ ଫ୍ୟାନ୍ସ ମାନେ, ଭିଡିଓଟା କେନ୍ତା ଲାଗଲା? ଭିଡିଓଟା ଯଦି ଭଲ୍ ଲାଗଲା ତ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆର୍ ଏନ୍ତା ନୂଆ ନୂଆ ଭିଡିଓ ଦେଖବା ଲାଗି ମୋର୍ ୟୁଟ୍ୟୁବ୍ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ। ତ ଫ୍ୟାନ୍ସ ମାନେ, ଫେନ୍ ଆମେ ଭେଟମା ଏନ୍ତା ଏନ୍ତା ନୂଆ ନୂଆ ଭିଡିଓରେ।